ହ୍ୟାଲୋ ଗାଇସ୍, ଆମର ଦେଖ କେନ୍ତା ଧୁକା ହଉଛେ। ଝାରଖଣ୍ଡଟା କେନ୍ତା ଢିଲି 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 ହଉଛେ ଦେଖୁଛ। ପୁରା ବର୍ଷା ଲାଗି ରାପା ଝାପା, ରାପା ଝାପା ଆମର ଉଡ଼ଉଛ। ମୋର୍ ମାମୁଁ କେନ୍ତା ରାପ୍ଟି ରାପ୍ଟି ଉଡ଼ଉଛେ। ଆର୍ ଏକରେ କାଁ କାଣା ଠୁସୁଛନ୍। ତମେ ତ ନି ଦେଖିଥିବ ଏନ୍ତା ମାହୋଲ ଥିସି କହିକରା। ଇଟା ମାହୋଲ ହେ, ଦେଖ କେନ୍ତା ପଶି। ଇଟା ବାନ୍ଦରୀ ହେ, ଦେଖ କେନ୍ତା ମସ୍ତି ବୁଲୁଛେ। ଦୁଇଟା ବାନ୍ଦରୀ, ଗୁଟେ ବାନ୍ଦର। ଇଏ କେନ୍ତା କୁଟା ଦଉଛେ ଦେଖୁଛ ତ ଇଟା। ଆଉ ଏଗୁରା ତ ପୁରା କେନ୍ତା ଉଢ଼େଛନ୍ ବୋଇଲେ କେନ୍ତା ରାମ୍ପୁଛନ୍ ନା। ୟା। ଇଟାକେ ଦେଖ କେନ୍ତା ଲୁଟା ଚାବା କରୁଛେ। ଦେଖ ରେ। ଇଟା ତାର୍ ଖାଇବାରଟା ପଡ଼ିଦେଲା, ପାନ୍ ପତର୍ ବାଗିର୍ ଘିନି ଆନଛେ। ଏଇ ଯେ ବନ୍ଧୁକ ଆନିଥିଲା ଯେ ଗୁଲି ସରିଗଲା ଇଟା।